ଆଜ୍ଞା ଜୁହାର, ମୁଇଁ ଦେବେନ୍ଦ୍ର ସାହୁ। ଆସୁନ୍ କବିତା ଶୁନମା, ଗନ୍ତି ସରୁ ଭୋଟ। ସଭେ କହୁଛନ୍ ଗନ୍ତି ସରୁ ଆମର୍ ପାର୍ଟି ଜିତବା। ସଭେ କହୁଛନ୍ ଗନ୍ତି ସରୁ ଆମର୍ ପାର୍ଟି ଜିତବା। 4 ତାରିଖ ଆସୁ, ଦେଖବ ଆମର୍ ଫଟକା ଫୁଟବା। ଉପରେ ଉପରେ ଔଷଧ ଆନନ୍, ଭିତରେ ଥରୁଛେ ଛାତି। ଉପରେ ଉପରେ ଔଷଧ ଆନନ୍, ଭିତରେ ଥରୁଛେ ଛାତି। ଆନିଛେ ଟଙ୍କା, କରୁଛେ ଶଙ୍ଖା, ଝାଡ଼ା ଯାଉଛେ ରାତି। 4 ତାରିଖକେ ବାଟ ଦେଖୁଛନ୍, କାହାର ଫିଟବା ଦାନ। ବାରୁଦ ଗନ୍ଧି ଆଏବା ଖାଲି, ଫାଟି ପଡ଼ବା କାନ, ଆମର୍ ଫାଟି ପଡ଼ବା କାନ। ହାରଲା ଲୋକ୍ କେନ୍ତା କରବା, ହାରଲା ଲୋକଟା କେନ୍ତା କରବା, ହେ ଦିନେ ଜନା ପଡ଼ବା। ସଭେ କହୁଛନ୍ ଗନ୍ତି ସରୁ ଆମର୍ ପାର୍ଟି ଜିତବା, ଆମର୍ ପାର୍ଟି ଜିତବା। କିଏ ବୋଲୁଛେ ଯିଏ ଜିତୁ ହାରୁ, ମୋର୍ କାଣା ଯାଏ ଆସେ। କିଏ ବୋଲୁଛେ ଯିଏ ଜିତୁ ହାରୁ, ମୋର୍ କାଣା ଯାଏ ଆସେ। ଫୁଲ୍ ମସ୍ତି କରିଛେଁ ମୁଇଁ, ଖାଇଛେଁ ପିଇଛେଁ ମାସେ। ଯିଏ ଜିତବା ତାର୍ ନିକେ ଯିମି, ପିଇମି ଫେରି ମଦ। ଯିଏ ଜିତବା ତାର୍ ନିକେ ଯିମି, ପିଇମି ଫେରି ମଦ। କିରୁଆ ପାରମି ତତେ ମୁଇଁ, ଭୋଟ ଦେଇଛେଁ ସତ୍, ଭୋଟ ଦେଇଛେଁ ସତ୍। ଜିନ୍ଦା ଭାତ୍ ଘାଏ କରି ନେଇ କରି ମଦ ଶିକାର ଫେରେ ଠୁକବା। ସଭେ କହୁଛନ୍ ଗନ୍ତି ସରୁ ଆମର୍ ପାର୍ଟି ଜିତବା। କିଏ ବୋଲୁଛେ ମୋର୍ ଲୋକଟା ଯଦି ପାରତା ଜିତି, କିଏ ବୋଲୁଛେ ମୋର୍ ଲୋକଟା ଯଦି ପାରତା ଜିତି, 5 ବଛର ଯା ଗାଁନୁ ମୁଇଁ ପିଟୁଥିତି ଛାତି, ପିଟୁଥିତି ଛାତି। କିଏ ବୋଲୁଛେ ଆମେ ଜିତିଲେ ମୋର୍ ବଢ଼ବା ପାୱାର। କିଏ ବୋଲୁଛେ ଆମେ ଜିତିଲେ ମୋର୍ ବଢ଼ବା ପାୱାର, ମୋର୍ ବିରୋଧ ଥି ଯେତ୍କି ଅଛନ୍, କାଟି ନେମି ତାକର୍ ଟାୱାର, କାଟମି ତାକର୍ ଟାୱାର। ଆଶା ରଖୁଛନ୍ ସଭେ ଇଥର, ଆଶା ରଖୁଛନ୍ ସଭେ ଇଥର, କାହାର ଦାନ୍ତା ଫିଟବା। ସଭେ କହୁଛନ୍ ଗନ୍ତି ସରୁ ଆମର୍ ପାର୍ଟି ଜିତବା। 5, 7, 10 ଉଠିଥିଲେ ବି ଭାଇ, 5, 7, 10 ଉଠିଥିଲେ ବି ଏଖେର୍ ଜଣେ ଜିତବେ। କାହାକେ କେତେ ଜନମତ ଅଛେ, ଗନ୍ତି ସରଲେ ବୁଝବେ। ଗଣତନ୍ତ୍ର ଦେଶ ଏଇଟା, ହାରିଗଲୁ ନାଇଁ ଭାବବ। ଗଣତନ୍ତ୍ର ଦେଶ ଏଇଟା ଭାଇ, ହାରିଗଲୁ ନାଇଁ ଭାବବ। କେଁଥିର୍ ଲାଗି ହାରିଗଲ ଯେ ସେ ଭୁଲକେ ଖୁଜବ। ଛୋଟ ମୁହେଁ ବଡ଼ କଥା କହିନେଲି, ଦୋଷ ଥିଲେ କର ମାଫ। ଛୋଟ ମୁହେଁ ବଡ଼ କଥା କହିନେଲି, ଦୋଷ ଥିଲେ କର ମାଫ। ଗନ୍ତି ସରଲେ ଶାନ୍ତି ରହେଲେ ହେଟା ହିଁ ଆମର୍ ଲାଭ, ହେଟା ହିଁ ଆମର୍ ଲାଭ। ଭୁଲ ଭାଲ ତ ସବୁଠାନେ ଥିସି, ଭୁଲ ଭାଲ ତ ସବୁଠାନେ ଥିସି, ଶାନ୍ତି ରହେଲେ ମେଠବା। ସଭେ କହୁଛନ୍ ଗନ୍ତି ସରୁ ଆମର୍ ପାର୍ଟି ଜିତବା, ଆମର୍ ପାର୍ଟି ଜିତବା। 4 ତାରିଖ ଆସୁ, ଦେଖବ ଆମର୍ ଫଟକା ଫୁଟବା। ସଭେ କହୁଛନ୍ ଗନ୍ତି ସରୁ ଆମର୍ ପାର୍ଟି ଜିତବା, ଆମର୍ ପାର୍ଟି ଜିତବା। ଧନ୍ୟବାଦ। ଦେବେନ୍ଦ୍ର ସାହୁ, ଭୁଲିଆଡି, ଭଟଲି, ବରଗଡ଼।